ଦୁକାନ ବଜାର ହାଟ ମାନକେ ଇହାଦେ ରକମ ରକମର ଦେଖବାକେ ମିଲୁଛେ ସମ୍ବଲପୁରୀ ଶାଢ଼ୀ। ବେପାରୀମାନେ ବେଶ ଦୁଇ ପଇସା ରୋଜଗାର କରୁଥିବାର ବେଲେ ଗ୍ରାହକମାନେ ବି ରେଟ୍‌କେ ଖାତିର ନାଇଁ କରି ଘିନି ନେଉଛନ୍ ଭିନ୍ ଭିନ୍ ପ୍ରକାରର ଶାଢ଼ୀମାନେ। ଧନୀ ହେଉ କି ଗରିବ, ନୂଆଖାଇ ଦିନେ ସଭେ ସମ୍ବଲପୁରୀ କପଟା ଖଣ୍ଡେ ପିନ୍ଧବାକେ ପସନ୍ଦ କରସନ୍। ଇନୁ ଝଲକିସି ଆମର ପରମ୍ପରା। ବଛରକେ ଥରେ ଆଇସି ଆମର ସିଙ୍ଗା ତିହାର। ଗୁରୁଜନମାନକୁ ସଭେ କହେବେ ନୂଆଖାଇ ଜୁହାର। ଆମର କପଟା ଆମର ଗରବ, ସମ୍ବଲପୁରୀ ପିନ୍ଧିକରି ପାଲମା ନୂଆଖାଇ ପରବ। ସମ୍ବଲପୁରୀ ଶାଢ଼ୀକେ ଛଅ ତୁନ ନଅ ଭଜା, ବୈରୀ ପାସରି ସଭେ କରବେ ନୂଆଖାଇଥି ମଜା। ସମ୍ବଲପୁରୀ ଶାଢ଼ୀ ତ ଏନ୍ତି ହିଁ ଲୁବଲୁବନିଆ, ଆର୍ ନୂଆଖାଇଟା ତ ସମ୍ବଲପୁରିଆଙ୍କର ତିହାର। ସେନୁ କେନ୍ତା ବାଦ୍ ପଡ଼ତା ସମ୍ବଲପୁରୀ କପଟା। ଇ ଦୁରୁସ୍ ବୌଦ୍ଧର ନିଜେ ବି ପିନ୍ଧବା ସଙ୍ଗେ ଲାଗେର୍ ଲେସରକର୍ ଲାଗି ବି ସମ୍ବଲପୁରୀ କପଟା ଘିନୁଛନ୍ ଲୋକମାନେ। ତିହାରୀ ହାଟ ଠାନୁ ବଡ଼ ବଡ଼ ଦୁକାନ ତକ୍ ସବୁନେ ଦେଖବାକେ ମିଲୁଛେ ରକମ ରକମର ସମ୍ବଲପୁରୀ ଶାଢ଼ୀର ପସରା। ନୂଆଖାଇନେ ସମ୍ବଲପୁରୀ ଶାଢ଼ୀର ଅଏତକା ଚାହିଦା ଥିବା ଲାଗିର୍ ଇହାଦେ ଲୋକଙ୍କୁ କପଟା ଘିନାପଟାନୁ ଫୁରସତ ନାଇଁ। ବେପାରୀମାନେ ଭଲ୍ ଦୁଇ ପଇସା କମାନି କରୁଥିବାର ବେଲେ ଗ୍ରାହକମାନେ ଭି ରେଟ୍‌କେ ଖାତିର ନାଇଁ କରିକି ଘିନି ନେଉଛନ୍। ସମ୍ବଲପୁରୀ ସାଟ୍ କନାର ଭେରାଇଟି ରହୁଛେ, ପାଟ ଶାଢ଼ୀ ଭେରାଇଟି, ବାନ୍ଧ ଶାଢ଼ୀ ରହୁଛେ, ବମକାଇ ଉପରେ ରହୁଛେ, ମାନେ କମ୍ ଦାମରୁ ଉଚ୍ଚା ଦାମ ତକ୍ ସବୁ ଭେରାଇଟିର ଆମେ ରଖୁଛୁଁ। ଆଉ ଖାସ୍ କରି ନୂଆଖାଇ ଲାଗି ଆମର ପଶ୍ଚିମ ଓଡ଼ିଶା ଯେହେତୁ ଫେମସ୍, ବେଶୀ ସେ କିରି ନୂଆଖାଇ ଉପରେ ଆମର ଇନୁ ବେଶୀ ତାର୍ ମାନେ ସମ୍ବଲପୁରୀର ବେଶୀ ପସନ୍ଦ କରସନ୍। ଆଉ ସେ ଧୁମଧାମରେ ନୂଆଖାଇ କରିକିରି ଖାଇକିରି ପାଳନ କରୁଛନ୍। ଆଉ ସେଲ୍ ବି ନୂଆଖାଇ ଲାଗି ବହୁତ ଭଲ୍ ରହୁଛେ। ନୂଆଖାଇର ତ ମେନ୍ ମୋର୍ ଗୁଟେ ସପନା ଅଛେ କି ମୁଇଁ ସମ୍ବଲପୁରୀ ଶାଢ଼ୀଟେ ମା'କେ ଗିଫ୍ଟ ଦେମି। ଆର୍ ସେଥିର୍ ଲାଗି ନ ଜହ ବଢ଼ବାକୁ ଆଇଛେଁ। ଆର୍ ଚାହିଦା ଯଦି ବତାମି, ଡ୍ରେସ୍ ମାନେ ତ ସବୁ ବହୁତ ପ୍ରକାର ଅଲଗା ଅଲଗା ଡ୍ରେସ୍ ଅଛି। ଯେନ୍ଟାକି ଆମର ଆଗର୍ ମାତୃଭୂମିରେ ସମ୍ବଲପୁରୀ ଶାଢ଼ୀଟା ମେନ୍, ଯେନ୍ଟାକି ମା'କେ ଦେବାର୍ ଲାଗି ମୁଇଁ ଇଟା ଆସିଛେଁ। ଆର୍ ବହୁତ ବଢ଼ିଆ ବଢ଼ିଆ ଶାଢ଼ୀ ମାନେ ଅଛେ ଆଜ୍ଞା ଗନେ। ରେଟ୍ ବାଟ୍ ବହୁତ ବଢ଼ିଆ ଅଛେ, ଯେନ୍ ରେଟ୍ ବି କରସନ୍ ଭଲ୍ କରସନ୍, କପଡ଼ା ବି ଭଲ୍ ଅଛେ। ସେନ୍ତା ଇ ଦୁରୁସ୍ କଣ୍ଟାମାଲର ମଙ୍ଗାଥି ଚାଲିଛେ ଶାଢ଼ୀ ବୁଣା। ଭିନ୍ ଭିନ୍ ଡିଜାଇନର ଶାଢ଼ୀ ବୁଣୁଛନ୍ ବୁଣାକାର। ଧନୀ ହେଉ କି ଗରିବ, ନୂଆଖାଇ ଦିନେ ସଭେ ସମ୍ବଲପୁରୀ କପଟା ଖଣ୍ଡେ ପିନ୍ଧବାକେ ପସନ୍ଦ କରସନ୍। ସେଥିଲାଗି କାମେ ଲାଗି ପଡ଼ିଛନ୍ ପିଲାନୁ ବୁଢ଼ା। ନୂଆଖାଇ ସରବାର ମାସେ ତକ୍ କୁନୁଆ ଲାଗେର୍ ଲେସର୍ ମାନକୁ ତିହାର ଦେବାର ପ୍ରଥାଥି ସମ୍ବଲପୁରୀ କପଟା ଖଣେ ଦିଆଯାଏସି। ବଛରକେ ଥରେ ଆଉଥିବାର ଇ ତିହାରରେ ସମ୍ବଲପୁରୀ ଶାଢ଼ୀ ଦେଇଥିସି ଗୁଟେ ସ୍ୱତନ୍ତ୍ର ପରିଚୟ। ଆମେ ବି ଭଲ୍ ଦୁଇ ପଇସା କମାବା ଲାଗି ଦିନ ରାଏତ ଏକ କରିଦେସୁ କହିଛନ୍ ବୁଣାକାରମାନେ। ଇଟା ଦେଖ, ଆମର୍ ପଶ୍ଚିମ ଓଡ଼ିଶାର ବଡ଼ ପର୍ବ ହଉଛେ ନୂଆଖାଇ ପର୍ବ ହଉଛେ। ଆମର୍ ତାମାନେ କପଡ଼ା ବୁନା ସମ୍ବଲପୁରୀ କହ, ଜାଣା କହ, ନୂଆଖାଇ ଲାଗି ତାମାନେ ଘିଚିରାପି ହେଇକି ସମସ୍ତେ ଆମେ ବୁନୁଛୁଁ, ଭଲ୍ ବେପାର ଚଲବା ହେଟା ହେବା ବୋଲିକିରି। ଆଉ ସମସ୍ତଙ୍କୁ ଅନୁରୋଧ, ସମ୍ବଲପୁରୀ ପିନ୍ଧିଲେ ନୂଆଖାଇକି ଆଉ ବଢ଼ିଆ ଲାଗତା। ନୂଆଖାଇ ଲାଗି ସମ୍ବଲପୁରୀ ଡିଜାଇନ ବୁନା ହଉଛେ, ତାପରେ ବାନ୍ଧ ଶାଢ଼ୀ ବୁନା ହଉଛେ, ଆଉ ପାଟର ବୁନା ହଉଛେ। ଇଟା ସୂତାକେ ଫାଷ୍ଟ ରଙ୍ଗ କରାଯାଏସି, ତାପରେ ସୂତାକେ ଉକୁଲା ଯାଏସି, ତାପରେ ପୁରା ଯାଏସି। ତାପରେ ପୁରି ସାରିଲେ ଇଟା କଣା ଯୁଗୁରେଇ ଦେସୁଁ, ତାପରେ ବୁନସୁଁ। ସମ୍ବଲପୁରୀ ତ ସବ୍ ପସନ୍ଦ କରୁଛନ୍। ପାଟ ତ ନୂଆଖାଇକେ ନାଇଁ ପିନ୍ଧବାର୍ ଆମର୍ ଇ ସାଇଡ୍। ସମ୍ବଲପୁରୀ ସବ୍ ପିନ୍ଧୁଛନ୍। ନୂଆଖାଇ ଦିନେ ସଭେ ସମ୍ବଲପୁରୀ କପଟା ଖଣ୍ଡେ ପିନ୍ଧବାକେ ପସନ୍ଦ କରସନ୍। ଇନୁ ଝଲକିସି ଆମର୍ ପରମ୍ପରା। ବୌଦ୍ଧନୁ ସୀତାକାନ୍ତ ସିଂ, କଣ୍ଟାମାଲନୁ ରାଜେଶ ଠେଲାଙ୍କ ରିପୋର୍ଟ, ଅର୍ଗସ୍ ନ୍ୟୁଜ୍। ଯଦି ଆପଣଙ୍କୁ ଆମ ଭିଡ଼ିଓଟି ଭଲ ଲାଗିଲା, ତେବେ ଆମ ଚ୍ୟାନେଲକୁ ଲାଇକ୍, ସେୟାର ଓ ସବସ୍କ୍ରାଇବ୍ କରିବାକୁ ଜମା ବି ଭୁଲନ୍ତୁ ନାହିଁ।